Hello friend, good morning, ନମସ୍କାର। ଆପଣମାନେ ସବୁ କେନ୍ତା ଅଛନ୍? ଆଶା ଯେ ସବୁ ବହୁତ ଭଲରେ ଥିବେ, ଆଉ ମୁଇଁ ବି ବହୁତ ଭଲରେ ଅଛେଁ। ଆଉ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ସ୍ନେହା ଆଣ୍ଡ ଶ୍ରଦ୍ଧା ସମ୍ବଲପୁରୀ ବ୍ଲଗ୍କୁ। ଆଉ ମୁଇଁ ଇହାଦେ ଘରର୍ କାମ୍ ସବୁ ସରେଇ ଦେଲିନ, ଯେତେ ବାସି କାମ୍ ଥିଲା ଏଟା ସରେଇ ଦେଲି। ପାଏନ୍ ନାଇଁ ଆନବାର୍ ତାଲେ, ଆଉ ମୁଇଁ ଇହାଦେ ଯିମି ଆମେ ତ ଜାନିଛନ୍ ଚୁହ୍ଲାରେ ରାନ୍ଧସନ୍। ଚାଲୁନ୍ ମୁଇଁ ଦେଖାମି। ଆର୍ ମୁଇଁ ଆଜି ନାସ୍ତାରେ କାଣା ବନାମି? ଗହମ ବରା ବନାମି। ତ ଫିର୍ ଚାଲୁନ୍ ଆପଣମାନଙ୍କୁ ଦେଖାମି କେନ୍ତା ମୁଇଁ ବନାସି ବରା ଯେ। ତ ଠିକ୍ ଅଛେ ଫ୍ରେଣ୍ଡ, ଚାଲୁନ୍ ମୁଇଁ ଦେଖାସି। ଆଉ ଇଟା ମୁଇଁ ଅଟା ନି ପକେଇଛେଁ, ଆଉ ଦେଖୁନ୍ ଇନ ଅଟା ଦେଲି, ଆଉ ନୁନ୍ ମିଶେଇ ଦେଇଛେଁ ସ୍ୱାଦ ଅନୁସାରେ, ଆଉ ଇଟା ଦଉଛେଁ ଚିନି। ଚିନି ଦେଇକରି ଇନ ମୁଇଁ ପାଏନ୍ ମିଶେଇ ଦେମି, ପାଏନ୍ ଭଲ୍ କରି ମିକ୍ସ କରିଦେମି। ଚିନି ଆପଣ ଯେତେ ନେଇ ପାରଲେ ଚିନି, ମୁଇଁ ତ ମୋର୍ ହିସାବେ ମୁଇଁ ଚିନି ନେଇଛେଁ। ଆଉ ଚିନି ନେଇ ସାରଲା ପରେ ମୁଇଁ ଇନ ଦେମି ପାଏନ୍। ତ ଦେଖୁନ୍ ଆଗକେ ମୁଇଁ କେନ୍ତା କେନ୍ତା କରୁଛେଁ। ମୁଇଁ ତ ହେତେ ଖାସ୍ ନାଇଁ ବନେଇ ଜାନେ। ଆପଣମାନେ ଯଦି ଭଲ୍ ଲାଗଲା ବଏଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ ଆଣ୍ଡ ସବସ୍କ୍ରାଇବ୍ କରବେ ଆର୍ ମତେ ଢେର୍ ସାରା କମେଣ୍ଟ କରବେ। ନୁନ୍ ଦେଇ ଦେଇଛେଁ ଦେଖୁନ୍। ଯେ ମୁଇଁ ଜାନିପାରମି ଯେ ଆପଣମାନକେ ମୋର୍ ବରା ଭଲ୍ ଲାଗଲା କି ନାଇଁ ବୋଲିକରି। ଆଉ ଦେଖୁନ୍ ଆଗକେ ଏଟା ସବୁକେ ଗୁଟେ ଜାଗାରେ ଭଲ୍ ବୋଲି ମିକ୍ସ କରବାର୍ ଲାଗି ଇନ ପାଣି ଦେଇ ଦଉଛେଁ। ପାଣି ଦେଇକରି ମୁଇଁ ଇନ ମିକ୍ସ କରିଦେମି ଭଲ୍ କରି। ହାତେ ଚକୁଟି ଦଉଛେଁ। ଆର୍ ମିକ୍ସ ହେଇଗଲା ପରେ ମୁଇଁ ଦେଖୁନ୍ ତାଙ୍କେ ଟିକେ ଇମନ୍କେ, ମାନେ କି ମୋର୍ ହଜବେଣ୍ଡକେ, କଡ଼େଇରେ ତେଲ୍ ଟିକେ ରୁକି ଦିଅ, ତେଲ୍ ଗରମ୍ ହଉଥିବା, ମୁଇଁ ଇଆଡ଼େ ପାଏନ୍ ଦେଇକରି ବନଉ ବନଉ ବୋଲିକରି କହେଲାକେ ସିଏ ହଁ ବୋଲିକରି କହେଲେ। ଆଉ ଇଟା ତେଲ୍ ଦଉଛନ୍ ଦେଖୁନ୍। ତ ମୁଇଁ ବେଟର୍ ଗୁଲୁ ଗୁଲୁ ଠିକ୍ ତେଲ୍ ବି ଗରମ୍ ହେଇଯିବା ଆର୍ ମୋର୍ଟା ବି ହେଇଯିବା। ତ ସେଥିର୍ଲାଗି ସେମାନେ ତେଲ୍ ଦେଲେ, ଇଟା ରୁକି ଦଉଛନ୍। ଆଉ ମୋର୍ ଇଆଡ଼େ ମିକ୍ସ କରବାର୍ ଚାଲିଛେ। ଦେଖୁନ୍, ମୋର୍ଟା ଇଟା ଭଲ୍ ଭାବରେ ମିକ୍ସ ହେଇଗଲା ପରେ, ମିକ୍ସ ହେଇଗଲାନ ଏଇଟା ଦେଖୁନ୍। ମିକ୍ସ ହେଇଗଲା ପରେ ଏଇଟା ମୁଇଁ ଏବେ ଏନେ ପକାମି, ଦେଖୁନ୍। ଆଉ କାଣା କହେମି, ଆମେ ତ ହେନ୍ତା ବି ଚୁଲ୍ହାରେ ରାନ୍ଧସୁଁ, ଦେଖୁନ୍, ଗ୍ୟାସ୍ରେ ତ ରାନ୍ଧୁ ନାଇଁ। କାଣା କରବେ, ଏଇଟା ପକାଲେ ଦେଖୁନ୍, ମୁଇଁ ତ ବନେଇ ବି ନାଇଁ ଜାନେ। ଆପଣମାନେ ମତେ କମ୍ପ୍ଲେନ୍ ନାଇଁ କରବେ, ମୁଇଁ ଆଘରୁ କହି ଦଉଛେଁ। ଦେଖୁନ୍, ଏଇଟା ମୁଇଁ ଏନ୍ତା କରି ସବକେ ତେଲ୍ରେ ଛାଡ଼ି ଛାଡ଼ି କରି, ଛାଡ଼ି ଛାଡ଼ି ଦେମି। ଆଉ ମୋର୍ଟା ଗୋଲ୍ ଗୋଲ୍ ନାଇଁ ହୁଏ, କାଁ କରି ଯେ ମୁଇଁ ଯେତେ କଲେ ବି ଗୋଲ୍ ଗୋଲ୍ ନାଇଁ ହୁଏ। ଦେଖୁନ୍, ଏନ୍ତା ଏକା ହେଇଯାଏସି। ଆଉ ବହୁତ ବଢ଼ିଆ ଲାଗୁଥିଲା, ପୁରା ଫୁଲି ଆସିଥିଲା ମସ୍ତ ହେଇକରି। ସବୁକେ ଏନ୍ତା କରି ଇଟା ପକେଇ ଦେଇ, ତେଲ୍ ଥି ପକେଇ ଦେଇକରି ଇଟା ଉଲ୍ଟା ଉଲ୍ଟି କରିଦେମି ଇହାଦେ। ଆଉ ତାର୍ ପରେ ଗୋଲ୍ଡେନ୍ କଲର୍ ହେଇଗଲା ପରେ ଇଟାକେ ଗୁଟେ ଥାଲିରେ କାଢ଼ି କରି ରଖିଦେମି। ଦେଖୁନ୍, ହେଇଗଲା ଇଟା। ଇଟାକେ ଏବେ ଗୁଟେ ଥାଲିରେ କାଢ଼ମି ଆଉ ରଖ୍ମି। ତାର୍ପରେ ଏନ୍ତି ଏନ୍ତି କରି କରି ମୁଇଁ ସବୁ ଯାକକେ ତେଲ୍ରେ ପକାମି। ମୁଇଁ ତ ନାଇଁ ଜାନେ ଟିକେ, ଆପଣମାନେ ପ୍ଲିଜ୍ ମତେ କମେଣ୍ଟରେ ବତାବେ ଯେ କେନ୍ତି ଲାଗଲା ବୋଲିକରି। ଦେଖୁନ୍, ଇଟା ହେଇଯାଇଥିଲାନ, ସେଥିର୍ଲାଗି ମୁଇଁ ତାହାକେ ଗୁଟେ ଜାଗାରେ କାଢ଼ି ଦଉଥିଲି। କାଢ଼ି ଦଉଥିଲି ବୋଇଲେ ମୁଇଁ ଆର୍ ଗୁଟେ ଛାନବାଟା ରଖିଥିଲି, ସେନେ ରଖିଦେସି। ତେଲ୍ରୁ କାଢ଼ି କରି ଆର୍ ସେନୁ ଯେତ୍କି ଯାକ ତେଲ୍ ଥିସି ସବୁ ନିଥିରି କରି ସେ ଖୁରି ଜାଗାରେ ପଡ଼ଲେ ମୁଇଁ ଆର୍ ଅଲଗା ଜାଗାରେ ରଖିଦେସି। ତ ଇଟା ଆର୍ ଥରେ ମୁଇଁ ହେନ୍ତା କରି ସବୁ ଜାଗାକେ ପକେଇଦେମି। ପକେଇ ଦେଇ ସାରଲା ପରେ ଇଟା ଆମର୍ ବାବୁ ନନି ବୋଲଛନ୍, ଆମେ ଖାଇମୁ ନା, ଆମକେ ଦେଇଦେ ବୋଲିକରି କହେଲାକେ। ସ୍ନେହା ଆସ୍ଲା, ମମି ମୁଇଁ ଖାଇମି ମତେ ଦିଅ, ମୁଇଁ ଖାଇମି ମତେ ଦିଅ ବୋଲିକରି କହେଲା। ଏଇଟା ସ୍ନେହାକେ ସେ କାଡ଼ଲାଟା ଦେଇଦେଲି। ଆଉ ସୁରଜ ବି ଆଇଲା, ସେ ଖାଇଲା, ମତେ ବି ଦିଅ ବୋଲିକରି କହେଲା, ସୁରଜକେ ବି ଦେଇଦେଲି। ଆଉ ଶ୍ରଦ୍ଧାକେ ବି ଦେଇଦେଲି। ଆଉ ଏଇଟା ଆମେ ବାକି ଲୋକ୍ ବଚଲାଟା ଖାଇମୁ। ଦେଖୁନ୍, କାଁ କରିବୁ, ପିଲା ଛୁଆକେ ତ ଆଗେ ଆଗେ ଦେବାକେ ପଡ଼୍ସି, ହଁ କି ନାଇଁ? ଦେଖୁନ୍, କେତେ କ୍ରିସ୍ପି ହେଇକରି ମସ୍ତ ଲାଗୁଛେ। ଦେଖୁନ୍, କେନ୍ତା ଫୁଲି ଯାଇଥିଲା ମସ୍ତ କରି। ହେଲେ କାଣା କରିବେ, ତେଲ୍ ଟିକେ ଚପ୍ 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 ଲାଗ୍ସି ନା। ତ ଚିପ୍ସ ଇଟା ଛାନି ଦେଇଛେ ସେ ଖୁରିରେ। ଦେଖୁନ୍, ରେଡ଼ି ହେଇଗଲା ଆମର୍ ବରା। ଦେଖୁନ୍, ଆପଣମାନେ ବି ଆସୁନ୍, ଆମର୍ ସାଙ୍ଗେ ଖାଇବେ। ଏବେ ଚାଲ, ଆମେ ନାସ୍ତା କରୁଛୁଁ, ପରେ ଆପଣମାନଙ୍କର ସାଙ୍ଗେ ଦେଖା କରିବି। ଆଉ ଭିଡ଼ିଓ ଯଦି ଭଲ୍ ଲାଗଲା, ପ୍ଲିଜ୍ ଲାଇକ୍ କରବେ, ଲାଇକ୍ କରବାଟା ନାଇଁ।